ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ମୁଇଁ ଶଶୀ ଭୂଷଣ, ଆପଣମାନେ ଦେଖୁଛନ୍ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍। ତ ଗାଇସ୍, ଆପଣମାନେ ଦେଖିପାରୁଥିବେ ବ୍ୟାକଗ୍ରାଉଣ୍ଡରେ ପଛଆଡ଼େ ଅଛେ ଇଟା ସେମି ରେଞ୍ଜ। ଆଉ ସେମି ରେଞ୍ଜକେ ପେଚକା କରିଦେଇଛେଁ, ଆର୍ ଅଧା ଜାନକି ନେଲେ ଆର୍ ହେ ବାଟ ଗାଡ଼ି ଦେଲେ ନା, ବାକି କେନ୍ତା କରି ଗାଡ଼ିଛନ୍ ଯେ କହି ନି ପାରେ, ଟିକେ ଅଧେ ଠିକ୍ ନେ ନି ଥିବା। ତ ଯିବି ଆରୁ ଫେର୍ ଥରେ ଭଲ୍ କରି ଗାଡ଼ି ଦେବି ଭାବୁଛେଁ। ବାକି ମଜବୁତ୍ ନେ ଗାଡ଼ିଛନ୍ ନା ବେଲେ ତ ଥିବା ନା, ନେହିଁ ତ ଫେର୍ ଥରେ ଗାଡ଼ବାକେ ପଡ଼ବା। ଆରୁ ଗୁଟେ ଜିନିଷ୍ ହେ ଭାଇ, ସେମି ରେଞ୍ଜ। ସେମି ରେଞ୍ଜ କେତେବେଲେ ଗାଡ଼ଲେ ବଢ଼ିଆ ହେସି, ଆପଣମାନେ ଜାନଥାନ୍। ଯେତ୍କି ବେଲେ କିନି ବର୍ଷା ଭୁରି ଭୁରି କରୁଥିବା ବେଲେ, ହେତ୍କି ବେଲେ ପୁରା ନାକେ ମାଏଟ୍ ଗିଲା ହେଇଥିବା ନା, ଆରୁ ପେଚକେ ଦେଇଥିବ ଇ ରେଞ୍ଜକେ, ଆର୍ ଗାଡ଼ି ଦେବ ବେଲେ ମସ୍ତ ନେ ଯାଏସି। ତ ଚାଲ, ତମକେ ବ୍ୟାକ୍ କ୍ୟାମେରାରେ ଦେଖୁଛେଁ କେତେଟା ରେଞ୍ଜ ପେଚକେଛେଁ ଏବେ ଯେ, ଆର୍ ଅଧା ତ ନି କରି ହେନେ ଗାଡ଼ି ଦେଇଛନ୍ ଜାନକି ଦେଖାବି। ଦେଖିପାରୁଥିବେ ଆପଣମାନେ, ଇଟା ଏତ୍କି ରେଞ୍ଜ ଅଛେ ତାଲି ଇ ଲଗେ, ଆର୍ ଇଟା ଦୁଇ ତିନିଟା ଅଛେ ତଲେ ନେ, ସେଟାକେ ବି ପେଚକାବାର୍ ପଡ଼ବା। ଆରୁ ପାଏନ୍ ତ ଭୁରି ଭୁରି କରୁଛେ ନା ଭାଇ, ସକାଲନୁ ଏଚ୍ କାମ୍ କରି ଯିବି ଭାବୁଥିଲି, ନେଇ ଯିର୍ କାମ୍ କରି, ଆର୍ ବାଦଲ ବି ଅଛେ ତାଲି। ଆର୍ ଇନେ କରାହେଇଛେ କପା, ଆର୍ ସିଆଡ଼େ ଜାନକି ଘିଚୁଛନ୍ ଝାର୍। ତ ଗାଇସ୍, ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନକେ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ବ୍ଲଗ୍ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ଗାଇସ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା, ଚାଲ। ଆମର୍ ରେଞ୍ଜ ପେଚକା ସରିଗଲା। ଆଉ ଦେଖ କେତେକ ଅଛେ ତାହେଲେ ଯେ ଇଟା ବାଞ୍ଜି ବୁଟାନେ ଓଧେଇ ଦେଇଛେଁ। ତ ଭାଇମାନେ, ଏନ୍ତି ଅଛେ। ତ ଗାଇଜ୍, ଦେଖ, ଇଟା ଗାଡ଼ି ଦିଆ ହେଇଛେ। ଆର୍ ଇନେ ଘିଚୁଛନ୍ ଝାର୍ ଟେଙ୍କେ ଟେଙ୍କଡ଼ୋ। ଇନେ ଅଛେ ବାଇଗଣ ସବୁ ମସ୍ତ ଦିଶୁଛେ। ଏଇଟା ସେମି ରେଞ୍ଜ ଗାଡ଼ବାଟା ଦେଖ, ଏତ୍କି ହେଇଯାଇଛେ। ଆର୍ ସେ ବାଟକେ ଦିଟା ଗାଡ଼ି ଦେଇଛନ୍। ଭାଇ, ପାଏନ୍ ଭୁରି ଭୁରି କରିଛେ, ମୋବାଇଲ୍ ବି ଖରାପ ହେଇଯିବା ପାଏନ୍ ଭିଜି ଗଲେ। ମୋରଟା ତ ୱାଟର ପ୍ରୁଫ୍ ନେସି, ଖୁବ୍ ଦାମିକିଆ ମୋବାଇଲ୍ ନେସି ଯେ କିଛି ନି ହୁଏ ବର୍ଷା ପାନି ନେ। ଆର୍ ଇନେ ଅଛେ କର୍କୋଟ ବୁନ୍ ମାନେ, ଆଗେ ଖୁବ୍ ଫଲୁଥିଲା, ଏବେ ନି ଫଲବାର୍ ନା। ଇଟା କେଁ ହିସାବେ ନେ ଗାଡ଼ିଛ ହୋ ଇଟା? ଇଟା ତ ସବୁ ଉନ୍ଲି ଯିବା ନା। ଏନ୍ତି କରି ଗୁଟେ ଗାଡ଼ା ଯାଏସି କେଁ କେବେ? ଆପଣମାନେ ଦେଖୁଥିଲେ ରେଞ୍ଜ ଗାଡ଼ବାଟା, ବାକି ଇଛନ୍ ବାଇଗଣକେ ବୁରା ଉଠେଇ ଦେନୁ ନା। ଦେଖ, ସେଟା ପାଞ୍ଚଟା ଆର୍ ଇଟା ଦୁଇଟା ଭେଜାକି ହେଇଗଲା ନା ଭାଇ। ଏନ୍ତି କାମ୍ ହେସି ଆମର୍, ଛନେକ୍ କେ ଛନେକ୍ ପୁରା। ଅଯଥା ବୁଲୁଥିଲେ କେଁ କରବ, ହେଥିର୍ ଲାଗି କିଛି ନା କିଛି ଗୁଟେ କରବାକେ ପଡୁଥିସି। ଆର୍ ଇଆଡ଼େ ଜାନକି ଇଟା କରୁଛନ୍। ତ ଗାଇଜ୍, ଫାଇନାଲି ଆମର୍ ବୁରା ଘିଚା ସରିଯାଇଛେ। ଆଉ ଦେଖିପାରୁଥିବେ, ଜାନକି ବି ପୁରା ଗଲେ ନା ଭିଜି, ତାର୍ ସାଙ୍ଗେ ସାଙ୍ଗେ ମୁଇଁ ବି ଗଲି ନା ଭିଜି। ତ ଗାଇଜ୍, ଇ ଭିଡ଼ିଓକେ ଇନେ ଶେଷ କରିଛେଁ। ଆପଣମାନକେ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ତୁ ନୂଆ ନୂଆ ବ୍ଲଗ୍ ଭିଡ଼ିଓ ମାନେ ଦେଖବାର୍ ଲାଗି। ଆଜି ଲାଗି ରହୁଛେଁ, ଫେର୍ ଦେଖାମା ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। Bye bye. Bye bye.